ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। ଗୁଡ୍ ମର୍ଣ୍ଣିଂ କହୁଛେଁ, ଯିବା ତ ଭିଡିଓ ସିଧା 1 ବଜେ ଆଡ଼େ, ତ ମର୍ଣ୍ଣିଂ କହୁଛେଁ ବୋଲେ ତ ସକାଲର ଭିଡିଓ ତ ମର୍ଣ୍ଣିଂ ଏକା କହେମି। ତ ଆପଣମାନକେ ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ ଭଲ୍ ଥିବେ ଆର୍ ଆମେ ବି ଭଲ୍ ଅଛୁଁ। ଆର୍ ମୁଇଁ ମିତା, ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ଘାଏ କହେଲି ନ କେଁ? ତ ଭୁଲି ଯାଇଛେଁ, ସାୟଦ୍ କହିଥିମି ନ ବୋଇଲେ ବି ଛାଡ଼ ସେଟା। ତ ଆପଣମାନକେ ବହୁତ ସାରା ସ୍ୱାଗତ। ତ ଚାଲନ୍ ଫେର୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଲାଷ୍ଟ ତକ୍ ଦେଖିବେ, ଭଲ୍ ଲାଗବା କି ଲାଇକ୍ କରବା ଲାଗି ନାଇଁ ଭୁଲବେ। ତ ମୁଇଁ ନିକେ ସକାଲୁ ସକାଲୁ ନିକେ ମୁଇଁ ବାହାରୁଥିଲି ଇଟା ନିକେ ବସ୍ତି ଆଡ଼କେ ଟିକେ ଯିବାର୍ ଲାଗି। ଆରୁ ଗାଧି ସାରିଲିନ ମୁଇଁ ଆଜକା, ଆରୁ ଟାଇମ୍ ହେଇଥିଲା 8 ବାଜିଥିଲା ଲେଖା ଲାଗୁଛେ। ଆରୁ ଛୋଟ୍ କାମଟେ ଅଛେ ବୋଲେନୁ, ଆରୁ ମୁଇଁ 2-4 ଦିନ୍ କା, 2 ଦିନ୍ 3 ଦିନ୍ ଭିତରେ ନିକେ ମୁଇଁ ସବୁବେଲେ କିନି ଯାଉଥିସିନ ବସ୍ତିକେ, ଇଟା ଗୁଟେ ଆନି, ସେଟା ଗୁଟେ ଆନି, ହେଲେ ମତେ ଭିଡିଓ ବନାବାର୍କେ ପସନ୍ଦ ନାଇଁ ଲାଗେ। ତ ଆଜକା ନିକେ ମୁଇଁ ଟିକେ ବନେଇ ପକାସି ବେନି, ତ କେନ୍ତା ହେଲେ ମୁଇଁ ବନାସି। ମୁଇଁ ଯେତେ ବି ଭିଡିଓ ଆପଣମାନକେ ଦେଖାସି ନିକେ, ତ ମୁଇଁ ଦିନେକେ 7 ଦିନେ ଯଦି ବି ଚାର୍ ପାର୍ ପାଞ୍ଚ ପାର୍ ଗଲି ବେଲେ କିନି, ଦିନେକର ଭିଡିଓ ବନାସି ଆର୍ ଦେଖାସି। ତ ମାନେ ମୋର୍ ଆନା ଜାନା ଚାଲିଥିସି ନ ବସ୍ତି ଭିତରକେ। ତ ଏଇଟା ନିକେ ମୋର୍ ଦାଦା ଆସ୍ବା କି ଆମର୍ ସେ ମୋର୍ ଭାଞ୍ଜି ମାନଙ୍କର୍ ଲାଗି ନିକେ ସମ୍ବଲପୁରୀ କପଡ଼ା ଆନବା, ଯେନ୍ଟା କି ମୁଇଁ ଫ୍ରକ୍ ସିଲାମି, ଡ୍ରେସ୍ ସିଲାମି। ତ ଆସ୍ବୁ ଟିକେ, କେନ୍ତା କପଡ଼ା ଯେ ନେମା ଯେ ବାଛି ଦେବୁ ବେଲାକେ ହଁ କଲି। ଆର୍ ଇଟା ମୁଇଁ ବାହାରୁଛେଁ, ଏବେକା ଯିମୁ ମୋର୍ ହଜବେଣ୍ଡ ସାଙ୍ଗେ। ଆରୁ ଇ ଶାଢ଼ୀ ଗୁଟେ କିନି ପୁରା ଉଖଲି ବସୁଥିସି ନ, ତ ମତେ ପସନ୍ଦ ନାଇଁ ଲାଗେ। ତ ଇଠାନେ ମୁଇଁ ପିନ୍ ଗୁଟେ ମାରମି ବୋଲି ଭାବୁଛେଁ। ତ ଏଭେ ନିକେ ମତେ ଶାଢ଼ୀ ପଟା ବି କିନି ଭଲସେ ପିନ୍ଧି ନାଇଁ ହେବାର୍ ନ। ମତେ ହେନ୍ତା ଲାଗୁଛେ କି ମୁଇଁ ଆଘ ନାଇଁ ହେଲେ କିନି ଯେନ୍ତା ଶାଢ଼ୀ ବି ହଉ କିନି ଗୁରେ ଗୁରା ହେଇକରି ପିନ୍ଧି ପକଉଥିଲି ଯେତେବେଲେ ପତଲା ଥିନି। ହେଲେ ନିକେ ଏଭେ ଟିକେ ମୋଟା ହେଇଗନି କିନି ଶାଢ଼ୀ ମାନେ ବି ଟିକେ ମତେ ଭଲସେ ହେବାର୍ ନାଇଁ। ତ ଗୁରେଇ ହେଇ ଦେଇଛେଁ ନ ମୁଇଁ ଶାଢ଼ୀକେ, ମୋର୍ ଛାତି ଠାନେ ସବୁ ଉଖଲି ଗଲା ଲେଖେ ହଉଛେ। ତ ପିନ୍କଟା ଗୁଟେ ସେନେ ମାରିନେମି। ତ ଏଇଟା ନିକେ ମୁଇଁ କାଁକାଣା ନୁରୁଥିଲି, ଆରୁ ଲିକା ମାନେ ଯାଇଛନ୍ ଟିଉସନ୍, ତ 8 ବାଜିଲାନ, ସେମାନେ ଆସୁଥିବେ ନ ଏବେକା। ତ ଚାଲନ୍ ଫେର୍ ଆପଣମାନେ କଣ୍ଟିନ୍ୟୁ ରହୁନ୍, ମୁଇଁ ଆଗକେ କାଁକାଣା କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ହେଁ? କେତେ? କା ଶାଢ଼ୀ? ଶାଢ଼ୀ ତ ଶାଢ଼ୀ। ସମ୍ବଲପୁରୀ। ମାନେ ନାଇଁ ଅଛେ? କେତେ ହେଲା? ପଡ଼ିନି ଯେ। 4 ବଜେ ଯାବେ। ନାନୀ ନା ବାଲା? ହେ। ଅଛି? ହେ। ସତେ? ତୋର୍ ମାମା ସାର୍ଟ ପ୍ୟାଣ୍ଟ ଘିନବା ଗା, ସାର୍ଟ ପ୍ୟାଣ୍ଟ ବୋଲେ ସମ୍ବଲପୁରୀ ଡ୍ରେସ୍ ଘିନବା, ନିନି ମାନଙ୍କର୍ ଲାଗି ଯେ ସମ୍ବଲପୁରୀ କପଡ଼ା ବାଛି ଦେବୁ ଟିକେ ଯିବୁ ବୋଲଛି। କେତେ କ୍ୟାସ୍ କରିଦେସି ଦେଖ ତ। ଇଥର ଘିନି ଦେଇଛନ୍ ଗା ୟାର୍, ତତେ କେତେ ପାର୍ ଘିନି ଦେବେ ଏନ୍ତା। 8 ବଜେ ଛୁଟି ହଉଛେ ଗୋ। ଚାଲି ଚାଲି 8:30 ବଜେ। ମୁଇଁ ଦେଖ ତ ଚଉଲ୍ ଦିଟା ଲଗେଇଥିଲେ ଲଗେଇ ପେତେ ଦେଇଥିଲି ନ, କେତେବେଲେ ହେବା, କେତେବେଲେ ନାଇଁ କି ଜାନେ। ତୋର୍ ବାପା ବାହାର ବାହାର ବୋଇଲେ। ମୋର୍ ମା ଆଇଲା ନା କା? ତୋର୍ ମା କେହି ଆଏବା ରେ? ମା ପାଗଲ୍ କରିଦେଲାନ, ମୋର୍ ମା ଆଏବା, ମୋର୍ ମା ଆଏବା ବୋଲି କରି। ମୋର୍ ମା ମୋର୍ କପଡ଼ା ଘିନି ଆଏବା? ତୋର୍ ମା ବୋଇନି, ତୋର୍ ମାମା ବୋଇନି। ଓ, ମୋର୍ ମା। ମୋର୍ ମା, ମୋର୍ ମା, ମୋର୍ ମା କରି ପାଗଲ୍ କର। କାଏଲ୍ ଠାନୁ ଆଏବା, କାଏଲ୍ ଠାନୁ ଆଏବା କରୁଛେ। ସୁକେ ସୁକେ ନ। ସେଟାକେ ଯେ ଆ ବୋଇଲେ ନି ଆସେ। ଆଉ ତୁଇ ହେଲେ କାଏଁ ହେତା ଗା? ଛଟପଟ ଯାଉଛେ ଦାଗି। ପିନ୍ କେନ୍ତା ଟିକେ ଅଛି ଦେଖ। ଇଛେନ୍ ଆର୍ କଧରା ନି ଲାଗ୍ବା କେଁ। ଇଛେନ୍ ଯାଉଛୁଁ ଆର୍ ଛୁନେକେ ଯାଉଛୁଁ କରୁଛନ୍, ମତେ କିଛି କାମ୍ କରି ନି ଦେବାର୍, ବାହାରି କରି ବସିଛେନ୍। ମୁଇଁ ବ୍ରଶ୍ ନି କରିଥେ ଗାଧିଥିନି ଆର୍ ଜାନିଛୁ, ଫେର୍ ବ୍ରଶ୍ କରିଦେଇଛେଁ। ହେ ଟିକେ ଶୁଖେଇ ଦେବା ପରେ। ସେ ବାବୁ ନି ଆଏବା ତାରେ, ବାବୁ ଆଏଲେ ଫେର୍ ବାବୁକେ ନେଇକରି ଯିମି କି କେନ୍ତା କି ଜାନୁ। ଏତା ବେଲେ ନେଇକରି ଗଲେ ହେତା, ନାଇଁ ହେଲେ ଫେର୍ ଆସ୍ଲେ କାନ୍ଦବା ଯେ କାନ୍ଦବା ଯେ ଗଲା ଚୁଚାତ୍। ଖାଇଗଲା ଭଲିଆ। ମୁଇଁ ବାହାରକେ ଗଲେ ତ ଖାଏନି। ଖାଇବି ବୋଲତେସି ବୋଲ। ଖାଇମି ବୋଲସି, ମତେ କଦରା ଲାଗ୍ସି। ଆକ୍ଚୁଆଲି ଖାଇବାର ଜିନିଷ୍ କେ ଦେଖିଦେଲେ କିନି ମତେ ଅମୁହା ଲାଗି ଯାଏସି ଲେଖା ଲାଗ୍ସି। ବେଶୀ ବେଶୀ ଯେନ୍ ନି ରଖିଥିସନ୍ କେଁ, ହେଟା ଦେଖିଦେଲେ ମତେ ଅମୁହା ଲାଗି ଯାଏସି। ହଏ, କାଲି ଚୁଲବୁଲା ଖେଉଥିଲି ସନି, ମୁଇଁ, ମତେ ଭଲ୍ ନି ଲାଗୁଛି, ଖେଇ। ଅଛି କେଁ? ଅଛି ଲେଖା ଲାଗୁଛି। ମୋର୍ ଚଷମା ଟିକେ ଦେ, ତୋର୍ କରି ଆଇଲା ଦେବୁ, ନାକ୍ ଦୁଖାଲାନ। ଛନି ହିଟି ଦେଲେ ଦୁଖେଇ ଦଉଛି ଯେ ଗୋଡ଼। ଚଷମା ଟିକେ ଦେବୁ ପରି। କ୍ୟାଚ୍ କରବା ନା। ବାବି ବାଲା ଗୋଟେ ଘିନବୁ। ତୋର୍ ବାପା ଘିନିଦେବେ ଏଇଥର, ନା ହୋ? ଚାଲ, କେନେ ରହେଲା ସେ? ନେଇକରି ଯାଉଥାଉନି ଯେ ବାଟଟା ବାଟ ନେଇକରି ନି ଯିବା ନା। ବାହାରଲ ନା? ଚାଲ, ହେନେ ଚାଲ ନା, ଦୁକାନ ନିକେ ଚାଲ। ମୋର୍ ମୋବାଇଲ୍ କାଣା ଲାଗିଛି କେଁ? ଇଏ କଲେ କଲେ ବସିକରି ଯିବୁ, କଲେ କଲେ। ଚାଲ। ଖାଲି ଲଢୁଥିସନ୍। ଟିକେ ଖରା ଥି ଯଦି ଭଟାକି ଯଦି ବି ବାହାରିଲ ଟିକେ, 9:30 ହେଇଛେ, ହେଲେ ମୁହଁ ଦେଖା, ମୁହଁ ଚରଚର ହେଇଯାଉଛେ ପୁରା, ମୁହଁ ପିଟଲା ଲେଖା ଲାଗୁଛେ। ଦେଖୁଛ, ଫ୍ରିଜ୍ ଚଲୁଛେ କି? ଚଲୁଛେ। क्या हुआ रे? कहाँ से? ମତେ ଚାହା, ସିଙ୍ଗଡ଼ା ଦୁଇଟା ନେମି ବୋଲି କହିନି ଯେ, ଇନେ ନେବ, ସେନେ ନେବ ବୋଇଲେ ଆର୍ ଧରି ଆନଲେ। ଆର୍ ମୁଇଁ କିଛି ଖାଏନି ସକାଳୁ, ବ୍ରଶ୍ ଟିକେ କରିଦେଇଛେଁ। ଚା ପିଇମି, କାଣା ଖାଲି ପେଟେ ନା ଆମ୍ କେ ଖେଇ ଦଉଛେଁ ପଚର ପଚର। ଏ ମିଠା ଆମ୍ ବଲ ନା, ଆମିଲ୍ ନାଇଁ କରେ। तो हम गए थे शॉपिंग करने। ମୁଇଁ କାଣା କାଣା ଆନିଛେଁ ଯେ ଦେଖାମି ଆପଣମାନକେ ବୋଲା। ପହେଲା ପ୍ୟାଣ୍ଟ ଟିକେ ମୁଇଁ ପିନ୍ଧସି। ହରବର ତରବର ଗାଧନି ଆର୍ ଯାଇଛେଁ ଇଆଡ଼େ, କିଛି ନାଇଁ କରବାର୍ ତାଲି ଘରେ। ବୋତଲ ମାନକେ ପାଏନ୍ ଟିକେ ଭରି ଆନବ ରେ ପରି, ନିଅ। ଆର୍ ଖେଲି ଯିବ ପରି। କେହି ଗଲେ ଗାଈ ମାନେ ଏତେ ଜଲଦି? ରାତି ରୁଟି ଅଛି, ଚାହା ପିଇମି ମୁଇଁ। କେତେ ଦର୍ଶକ ଲାଗି ଥା ବନି ଯାଇଥିଲା। କିଏ? ପରି ଖେଲି ଯିବା ଲାଗି ଲଢୁଛନ୍ତି। ତ ଇଟା ଅନା ହେଇଛେ ନିକେ କପଡ଼ା, ଆରୁ ସମ୍ବଲପୁରୀ କପଡ଼ା, ମୁଇଁ ବ୍ଲାଉଜ୍ କପଡ଼ା ଗୁଟେ ଆନଲି। ତ ସେ ସାଙ୍ଗେ ଆନଲି ନ ସବୁ, ମୋର୍ ଦାଦା ପଇସା ଦେଲା ବୋଲନ। ତ ଇଟା ନିକେ ବଟନ୍ ମାନେ ଯେନ୍ଟା କି ମୁଇଁ ଫ୍ରକ୍ ନେ ଲଗାମି, ଆରୁ ପ୍ଲେନ୍ କପଡ଼ା ଆନିଛେଁ ଯେନ୍ଟା କି ମୁଇଁ ପ୍ୟାଣ୍ଟ ବନାମି, ଆର୍ ସମ୍ବଲପୁରୀ କପଡ଼ା ଆନିଛେଁ ଯେନ୍ଟା କି ମୁଇଁ ଡ୍ରେସ୍ ବନାମି। ତ କିନି ମୁଇଁ ଇ ଭିଡ଼ିଓ କେନ ଏଡ଼ିଟ୍ କରବାର୍ ଲାଗି ଦୁଇ ଚାର୍ ପାର୍ ଏଡ଼ିଟ୍ କଲିନ ଆର୍ ସବୁ ଭଏସ୍ ଓଭର୍ କେ ମୁଇଁ କାଟଲିନ, କାରଣ କିନି ମୋର୍ ଆଖେ ପାଖରେ ଟୋଲ୍ ଟୁଣା ଶୁଭୁଥିସି ସୋର୍ ସରାବା ବେଲେ କିନି ମତେ ଭଲ୍ ନାଇଁ ଲାଗେ ଭଏସ୍ ଓଭର୍ ଦେବାର୍ ଲାଗି। ତ କେନ୍କେ ହେଲେ ଯିବ କି କାଁ କରବ, ତ ସବୁ ସାଉଣ୍ଡ ମାନେ ଆସୁଛେ ବେଲେ ସେଟାକେ ମୁଇଁ କାଟି ତେଲ୍ ନଉଛେଁ ଆର୍ ଫିର୍ ଭଏସ୍ ଓଭର୍ ଦେଇ ତେଲ୍ ଯାଉଛେଁ। ତ ଇଟା ଆନିଥିଲି ପ୍ଲେନ୍ କପଡ଼ା ଯେନ୍ଟା ଦେଖ, ଏଟା ସେଟା ସେଥି ନିକେ ମିକ୍ସ କରିକିରି ସିଲାମି। ତ କିନି ଗୁଟେ କଥା କହେମି ବୋଲଛେଁ, ତ ଯେନ୍ଟା ଇ ଲୋକର୍ ପାଖେ ତ ନେଇ ଥିବା, ତମେ ଅଲଗା ଲୋକକେ ଦେଖିକିରି ସେଥି ଜଲବାର୍ କାଣା ଅଛେ କହ? ଯେନ୍ଟା ଇ ଲୋକର୍ ଠାନେ ଅଛେ ତ ସେଥି ଖୁସ୍ ରହେବାର୍ କଥା। ଅଲଗା ଲୋକକେ ଦେଖିକରି ଆମକେ ଜଲବାର୍ କହୁଁ ଆଏଲା? ଏନ୍ତା ଜଣେ ଜଣେ ଅଛନ୍ ନିକେ, ତାକର୍ କଥାରୁ ଏକା ଜାନିପାରବ କି ସେ ଲୋକକେ କେତେ ତୁଡ଼େ ଜଲୁଛନ୍ ବୋଲିକିନା। ତ ଅଧା ଲୋକ୍ ତ ଏନ୍ତା ବି ଅଛନ୍ କି ଲୁକର୍ ହଜବେଣ୍ଡ ମାନକେ ବି ନେଇକିନା ସେମାନେ ଜେଲସ୍ ଫିଲ୍ କରସନ୍, ମୁଇଁ ଜାନିଛେଁ। ଆର୍ କିନି ମତେ ଲୁକର୍ ଜିନିଷ୍ ପତର୍ ରେ କିନି ମତେ କିଛି ଇଣ୍ଟରେଷ୍ଟ ନାଇଁ ଲାଗେ କି ସେତା ଠାନେ ଅଛି, ମୋର୍ ଠାନେ ନାଇଁ ନା। ଇଥିରେ ମତେ କିଛି ହେଟା ନାଇଁ ଲାଗେ କି ଯେନ୍ଟା ମୋର୍ଟା ତ ମୋର୍ଟା, ଆର୍ ଯେନ୍ଟା ମୋର୍ଟା ନାଇଁ ସେ ତ ସେଥି ମୋର୍ ଆଁଖ୍ ତ କାଣା ମୋର୍ ପରଛାଇ ବି ପକାବାର୍ ମୁଇଁ ଜରୁରୀ ନାଇଁ ଭାବେ। ଆଉ କିନି ଲୁକର୍ଟା ଦେଖିକରି ମତେ ଛଟପଟାବାର୍ ବି ନାଇଁ ନ ବୋଲନୁ। ତ ଇଟା ନିକେ ମୁଇଁ ଟିଫିନ୍ ପତର୍ କରି ପକାଲି, ଆରୁ ଏବେ ଯିମି ମୁଇଁ ଟିକେ ରନ୍ଧାବଢ଼ା କରମି। ଏକ୍ଚୁଆଲି ନିକେ ମୁଇଁ ହାତ୍ କାମ୍ କରୁଥିଲି ବସିକିନା 2 ଘଣ୍ଟା ତକ୍। ଟିଫିନ୍ କରି ସାରଲା ପରେ ନିକେ ମୁଇଁ ରାନ୍ଧି ରାନ୍ଧିନ ହାତ୍ କାମ୍ କଲି, ଭାତ୍ ଆରୁ ବରି ବୁରା ଟିକେ ଭାଜଲି। ଆର୍ ଏବେ ନିକେ ଅଣ୍ଡା ସିଝେଇଥିଲି, ତ ମୁଇଁ ଅଣ୍ଡା ଟିକେ ଝୋଲ୍ ବନାମି। ଆର୍ ଇଟା ଦେଖୁନ୍, ବରି ଆରୁ ଅଣ୍ଡା ଟିକେ ବନାମି ନ ବୋଲନ୍। କେନ୍ ଆଡ଼େ ଟିକେ ଯାଇକରି ଆସିକରି କବାର୍ କରବ କିନି ବୋଲେ ଟିକେ ମତେ ଖୁବ୍ କଧରିଆ ଲାଗ୍ସି। ସେଥି ଫେର୍ ମୁଇଁ ନିକେ 2 ଘଣ୍ଟା ତକ୍ ବସିଦେଲି, ହାତ୍ କାମ୍ କଲି କିନି, ସେଥିର୍ ଲାଗି ବୋଲିକିରି। ତ ହାତ୍ କାମ୍ କରବାରଟା ଥିଲା କିନି, ଆରୁ ହେଥିର୍ ଲାଗି କିନି ଲେଟ୍ ହେଇଗଲା। ମୁଇଁ ସେଥିର୍ ଲାଗି ଜଲ୍ଦି ଜଲ୍ଦି ନିକେ ଦାଏଲ୍ ରାନ୍ଧ୍ମି ବୋଲୁଥିନି, ହେଲେ ନିକେ ନି ରାନ୍ଧିନ। ଅଣ୍ଡାକେ ଟିକେ ଝୋଲ୍ କରି ପକାଲେ ନିକେ ଖାଇ ପକାମୁ। ଆରୁ ମୁଇଁ ନିକେ ଯେତେବେଲେ ଯେନ୍ଟା ବି ହେବା କିନି ସେତି ଖାଇ ପକାସୁଁ। ଆରୁ ମତେ ଇଟା ନାଇନ ଯେ ଦୁଇଟା ତିନିଟା ତୁନ୍ ହେଲେ ମୁଇଁ ଖାଏମି, ଆରୁ ଦୁଇଟା ତିନିଟା ତୁନ୍ ହେଲେ ଯାଇକରି ମୁଇଁ ଚଲେଁ ବୋଲିକିରି। ତ ମୋର୍ ଛୁଆମାନେ କେ ବି ବାକି କିନି ମୁଇଁ ରାନ୍ଧ୍ସି ବଲନୁ, କାରଣ କିନି ଗୁଟେ ତୁନ୍ କିନି କିହେ ନାଇଁ ଖାଅନ୍। ଇଟା ବି ମୁଇଁ ଅଣ୍ଡା ରାନ୍ଧୁଛେଁ, ହେଲେ ସିଝାଲା ଅଣ୍ଡା କିନି ମୁଇଁ ସେ ଆମର୍ କୁଟୁ ନାଇଁ ଖାଏଁ ବଲବା, ତ ସେତାର୍ ଲାଗି ଫେର୍ ମୁଇଁ ଚକେଲ୍ ବନାମି। ଆରୁ ଚାର୍ଟେ ଅଣ୍ଡା ଆନିକରି ଆସ୍ଛନ୍ ଯେ ନିକେ, ସେଟା 2 ଦିନ୍ ଯାଉଛେ ନ, ଦୁହି ବେଲ ମୁଇଁ ରାନ୍ଧବାର୍ ପଡୁଛେ। ଅଲଗା ତୁନ୍ ସାଥେ ତ କିଛି ଖାଇବାର୍କେ ମନ୍ ନାଇଁ ଲାଗ୍ବାର୍ ଖରା ମାସେ କିନି। ଦେଖବ, ମତେ ତ ଭଲ୍ ନାଇଁ ଲାଗେ। ମୁଇଁ କହୁଛେଁ, ମତେ କିନି ମାଛ୍ ମାଂସ ଛଡ଼ା କିନି ଅଲଗାଟା ରାନ୍ଧବାକେ କେନ୍ତା ଦେଖୁଛେ, ଦେଖୁଛେ। ମାଛ୍ ମାଂସ ଛଡ଼ା କିନି ଅଲଗାଟା ଖାଇବାକେ ମତେ ଇଚ୍ଛା ନାଇଁ ଲାଗେ। ତ ହେଥିର୍ ଲାଗି ନିକେ ଅଣ୍ଡା ଆନିକରି ରଖିଥିସୁନ। ଯେତେବେଲେ ଯେନ୍ଟା ହଉଛେ ତ ଖାଇଦିଅ, ନାଇଁ ହେଲେ ନିକେ ଅଣ୍ଡା ଗୁଟେ ଗୁଟେ ଭାଜି ଭାଜି କରି ଖାଇ ପକ, ଏନ୍ତା ଭାବିକିରି। ତ ଚାର୍ଟେ ଅଣ୍ଡା ନିକେ 2 ଦିନ୍ ଯାଉଛେ ଧର୍ ସକଲ, ଫିର୍ ବି 30ଟା ଥିସି, ସେଟା କିନି ନେଇନ। ତ ସବକରି ଲାଗି ଗୁଟେ ଗୁଟେ ସେଟାକେ ବନାବ, ତ କାଣାକେ ଯିବା କହ, ହେ କି ନି? ତ ଚାଲ, ମୁଇଁ ରାନ୍ଧି ପକାସି ଜଲ୍ଦି ଜଲ୍ଦି। ଛୁଆମାନେ ଗୋଗୋଥିଲେ ତ ମୁଇଁ ସେମାନକେ ଘେଚୁମ୍ ପଳେଇ ଗନି ଇଟା। ଆର୍ ଇଆଡ଼େ ନିକେ ବସାଲି କରେଇ, ତ ଭାଜି ଦେମିନ ସେଟାକେ। ଆରୁ ମସଲା ବାଟିକିନା ରଖିଥିଲି ନ, 2-4 ଦିନ୍ ଆଗରୁ ମୁଇଁ ରଖିଥିଲି। ବାଟିକିନା ରଖିଥିସି ବେଲେ ଦିନେ 2 ଦିନ୍ ଯାଏସି ବଲନ। ତ ମୁଇଁ ଲଗେ ଲଗେ ରାନ୍ଧୁଥିସି, ପାରେକେ ବାଟି ପକେଇଥିସି ନ, ଆର୍ ଫିର୍ ଚିନେ ଭରି ଦେଇଥିସି ମୁଇଁ। ତ ଇଟା ନିକେ ଯେନ୍ ନିକେ ସେଟା ଗୁଟେ ହେ ଯେନ୍ ଟ୍ରେଣ୍ଡିଂରେ ଚାଲିଛେ ଭିଡ଼ିଓ, ତ ସେଥିର୍ ଭୁରକୁଟି କରୁଥିଲି ମୁଇଁ। ତ ଇଟା ମୋର୍ ମସଲା ଇଆଡ଼େ ହେଇଗଲାନ। ଆରୁ ଇଟା ନିକେ ଅଣ୍ଡା ଏତ୍କି ଏଖା କରମି ନ ବଲନୁ। ଆରୁ ଇଟା ମାଂସ ଥିଲା ରାତିର୍ଟା, ତ ସେଟା ବି ଖାଇ ଖୁଆ ଦେମୁନ। ଆର୍ ଏବେ ହେଇଗଲାନ ସନ୍ଧ୍ୟା, ଆରୁ ସନ୍ଧ୍ୟାରେ ମୁଇଁ ଟିଫିନ୍ ବନେଇଛେଁ। ତ ସକାଲେ ବନ କି ନି ବନ, ଖରା ମାସେ ନିକେ ସନ୍ଧ୍ୟା ଟାଇମ୍ରେ ଯଦି ବି ଟିଫିନ୍ ଟିକେ ନେଇ ବନାଲା ବେଲେ କିନି ଛୁଆମାନେ କିରବିରୋ ଥିସନ। ତ ମୁଇଁ ସକାଲ ବେଲିଆ କିନି ନେଇ ବନା, ପ୍ରାୟ କମ୍ ବନାସି, ବିସ୍କୁଟ୍ ମିକ୍ସଚର୍ ଥି ଦେଇଦେସି ଛୁଆମାନକେ। ତ ସନ୍ଧ୍ୟାରେ ବନାସି ଟିଫିନ୍। ତ ଇଟା ନିକେ ମୁଇଁ ପାସ୍ତା ବନେଇଥିଲି, ତ ସେମାନକେ ଦେଇ ସାରଲିନ। ଆର୍ ମୁଇଁ ସେତେବେଲେ ଭିଡ଼ିଓ ନେଇ କରିନି, କାରଣ କିନି ଆମର୍ କୁଲର୍ ପୁଡ଼ି ଯାଇଥିଲା, ତ ସେଥି ଲାଗନୁ କେଚର୍ କେଚର୍ ହେଲନୁ। ତ କେଚର୍ କେଚର୍ ବେଲେ ସେଟାକେ ସାଜଲି, ସାଜଲି ବେଲେ ନିକେ ମୁଇଁ ଲାଇଟ୍ ଲୁଟା ଟିକେ ଦେଖେଇଦେଲି ବେଲେ କିଛି ଭିଡ଼ିଓ ନେଇ ବନାଲିନ। ତ ଇଟା ସନ୍ଧ୍ୟା ବେଲରଟା। ତ ମୁଇଁ ଏବେ ନିକେ କପଡ଼ା କାଟମି। ସକାଲେ ତ ବ୍ଲାଉଜ୍ ମାନେ ଯେତେ ଥିଲା ହାତ୍ କାମ୍ କରିଛେଁ, ଆରୁ ଏବେ ନିକେ ମୁଇଁ ସେଟା କପଡ଼ା କାଟମି। ଲୋକ୍ କହେସନ୍ କି ମତେ ଘର୍ ଭିତରେ ଭରି ହେଇଛେ ନ ବୋଲିକରି କହେସନ୍। ତ ମୁଇଁ ଘର୍ ଭିତରେ ଭରି ହେଇଥିବାର୍ ବି ମୋର୍ କାରଣ ଅଛେ। ତ ଘର୍ ଭିତରେ ଭରି ହେଇକରି କିନି ମୋର୍ ପାସ୍କେ ଦୁଇ ପଇସା ଆଉଛେ, ତ ମୁଇଁ ବାହାରେ ବୁଲିକରି ମୋର୍ କାଏଁ ଲାଭ୍ କହନୁ? ମୁଇଁ ହେଥିର୍ଲାଗି ଘର୍ ଭିତରୁ ନାଇଁ ବାହାରିବାରଟା ଏଖା ବେଟର୍ ଏ। ମୁଇଁ କେନ୍ତା ହେଲେ ମୁଁ ଆମର୍ ବାଟ୍ ଦୁଆର୍ର ବାହାରକେ ଯାଏସି। ଗାଧି ସାରିଲା ପରେ କପଡ଼ା ଟିକେ ଶୁଖେଇ ଯାଏସି କି କପଡ଼ା ଟିକେ ଘିଚି ଯାଏସି, ନାହେଲେ ନାଇଁ ବାହାରେ। ହେ ବାଲକୋନିକେ ବି ତକ୍ ବି ମୁଇଁ ନାଇଁ ଯାଏ, କେନ୍ତା ହେଲେ ଯାଏସି, ନାହେଲେ ନାଇଁ। ତ ଘର୍ ଭିତରେ ଏଖା ଥିସିନ। ତ ଜାନିଛନ୍ ତ କଥା। ତ ଚାଲନ୍ ଫେର୍ ଆଜିର୍ ଭିଡ଼ିଓ ମୁଇଁ ଏଠାନେ ଏଣ୍ଡ କରମିନ। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓନେ। ସେତେବେଲେ ତକ୍ ଟାଟା। ଆରୁ ଯାହାର ପାଖେ ଜାଣା ଅଛି ସେତେଥି ଏଖା ଖୁସ୍ ରହ। ଅଲଗା ଲୋକର୍ ଉପରେ ନଜର ନାଇଁ ଦିଅ, ଆର୍ ଅଲଗା ଲୋକକେ ହକାରେ ହେଲା ଭଳିଆ କଥା କେବେ ବି ନାଇଁ କହେବ ବୋଲନୁ, ଯିଏ ବି ହ।